ଇସ୍କୁଲର ଘଣ୍ଟି ବାଜିଗଲେ ରେ, ବାଜିଗଲେ ରେ, ବାଜିଗଲେ ରେ, ବାଜିଗଲେ ରେ। ବେତରାକେ ଆଏବୁ ପଲେ ପଲେ, ବେତରାକେ ଆଏବୁ ପଲେ ପଲେ। ମା, ଆଗୋ ମା। ଏ ବାବୁ, ତୁଇ ତ ବଡ଼ା ଘଣ୍ଟି ବଜେଇଛୁ ଗୋ। ଆ ତ ତୋର ଘଣ୍ଟି କେନ୍ତା ବାଜୁଛେ ଦେଖମା ଟିକେ, ଆ ଯା ଟିକେ ଆ। ବାପା, ଜୁହାର ଗୋ। ଇ ବୋ? ଏଇ କାଲି ଏଇଟା କେନ୍ତା ଜୁହାର କଲୁ ବୋ ଗୋ? ପିତା ମାତା ଠାରୁ ବଡ଼ ଦେବତାକେ ସରଗେ ରାଇଜେ ନାହିଁ। ବଡ଼ ଲୋକକେ ଏବଂ ପିତା ମାତାକେ ଜୁହାର କରବ ବୋଲି ଆମର ଆଜ୍ଞା କହିଛନ୍। ସାବାସ, ସାବାସ ରେ ବେଟା। ଶୁନ୍ ତ। ହଁ। ତୁଇ ଯେନ୍ ପାଠ ପଢ଼ିଥିଲୁ, ହଁ। କାଣା କାଣା ପଢ଼ା ଲେଖା କରିଛୁ, ତୋର ଖାତା ବହି ଟିକେ ବାହାର କର ତ ଦେଖମି। ଆନୁଛେଁ ଗୋ। ହଁ, ବଡ଼ା ଘଣ୍ଟି ବହି ଜାନସୁ। ଆରେ ଦେଖ ଗୋ, ମା ବାପା, ତୁଇ ବନେ ଅବିଶ୍ୱାସ କରସୁ ଗୋ। ଦେଖ। ଦେଖୁଁ, ଦେଖୁଁ। ଇ ବୁଆ, ଇଟା କାଣା ରେ? ସବୁ ଯେନ୍ ଦେଖିଲେ ଗୋଲ ଗୋଲ, ରୋଡ ରାସ୍ତା ନକ୍ସା କାଟଲା ବେଲେ କାଟିଛୁ, ଇଟା କାଣା ଖାତା? ଗାଁ ଘିଚି ଦେଇଛୁ। ତୁଇ ଆର୍ ମୁହଁ ନି ହନ ରେ ଟୁରା। ଗଲୁ, ଗଲୁ, ଗଲୁ। ହେଟା ଗୋଲ ଗୋଲ ଆର୍ ନକ୍ସା ନାଇଁ ସେ ଗୋ ବାପା। ଆର୍ କାଣା ସେ ଇଟା? ହେଟା ଉର୍ଦ୍ଦୁ ଆର୍ ଇଂରେଜୀ ଭାଷାରେ ଲେଖିଛେଁ। ଆର୍ ଇ ଓଡ଼ିଆ ତ ପେନ୍ ପିଆ ପିଇ ଦେଇଛେଁ ଗୋ। ଛାଡ଼। ହଁ, ହଁ, ହଁ। ଉର୍ଦ୍ଦୁ ଆରୁ ଇଂଲିଶ ଭାଷା ବନେ ଜାନଲୁ ନ? ଶୁନ୍ ତ, ତୁଇ ଗୁଟେ ଗାଏ ବିଷୟରେ ରଚନାଟେ କହ ତ। ଓଡ଼ିଆ ତ ପାଏନ୍ ପିଇଲା ବେଳେ ପିଇଛେଁ ବୋଲଛୁ। ମୁଁ ଗୋଟିଏ ଜର୍ସି ଗାଈ, ମୋର ଚାରିଟି ଗୋଡ଼ ଅଛି, ମୋର ଗୋଟିଏ ବଣା ଲାଞ୍ଜ ଅଛି। ଏହି ବଣା ଲାଞ୍ଜରେ ମଶା ମାଛି ଖେଦି ପାରୁନାହିଁ। ମୋର ଗୋଟିଏ ଆଖି ଅଛି। ମୁଁ ମାଲିକକୁ ଗୋରସ ଦିଏ ନାହିଁ। ମାଲିକ ଗୋରସ ଦୁଇଲେ ମୁଁ ଯୋଡ଼ା ଲାତ ମାରେ। ମୁଁ ଖାଲି ପାଣି ପିଏ ନାହିଁ। ମୁଁ କ୍ଷୀରରେ ପାଣି ଆଉ ଲୁଣ ମିଶାଇଲେ ଚଁ ଚଁ ପିଏ, ଆଉ ଇତ୍ୟାଦି ଇତ୍ୟାଦି। ବୁଝିଲ ବାପା, ମୁଁ ରଚନାରେ 10 ଟଙ୍କା ପ୍ରାଇଜ୍ ପାଇଥିଲି। ଏ ବାବୁ, ଯେ ତୋର ଗାଏର ଗୁଟେ ଆଗେ ପୁଡ଼େଇକି ଖାଇଲୁ ରେ ବାବୁ, ଆର୍ ସିଂ ଦୁଇଟା ଖାଇଦେଲୁ। ତାର୍ ଗୁଟେ ନୁହେଁ ଗୋ, ଗୁଟେ କଣାଟା। ଆର୍ ସିଂ କେନ ପାଇଲୁ? ହେଟା ତ ମୁଢୁ ଗାଏ ଗୋ ବାପା। ହଉ, ହଉ, ଠିକ୍ ଅଛି। ଶୁନ୍ ତ, ପଣିକିଆ ପୁଣିକି ଘୋଷିଛୁ କେଁ ରେ ବାବୁ? ପଣିକିଆର କଥା କହେସ କାଁ ଗୋ ବାପା? ମୁଇଁ ତ 25 26 ଖେନା ଯାଏ ଘୋଷିଛେଁ, ଯେନ୍ଟା ପଚରାବ ପଚର। ଶୁନ୍ ତ, ହେତ୍କି ଭିତରେ କାଣା କରୁଛୁ? ଦୁଇ ଖେନାରେ କହ, କହ। କହେମି? କହ। ଦୁଇକେ ଦୁଇ, ଦୁଇ ଦୁଗୁଣେ ଡବଲ, ଦୁଇ ତିରି ତିବଲ, ଦୁଇ ଚାଉ ଚଉବଲ, ଦୁଇ ପଞ୍ଚା ପଞ୍ଚବଲ। ତୋର ମାଇ କହେମି ଯୁ ଯେ। ପଣିକିଆ କେଁ ରେ ବାବୁ, ପଣିକିଆ ତୋର। ବିରାଡ଼ିଟିଏ କ୍ଷୀର ପିଉଅଛି। ଇଟାକେ ସାଂସ୍କ୍ରିଟରେ ଅନୁବାଦ କର ତ, ଟିକେ ଶୁନମା। ବିରାଡ଼ିଃ କ୍ଷୀରଂ ଚଁ ଚଁ ପୀୟତି। ତୋର ସାଂସ୍କ୍ରିଟ ରତ୍ନ ପୁରସ୍କାର ପାଇବ ହେଲା ହେଲାନ। ସାଂସ୍କ୍ରିଟରେ 100ରୁ 100 ଆନିଛେଁ ଗୋ ବାପା। ହଟ୍! 100ରୁ 100 ଆନିଛେ। ଇଏ ଭଗବାନ 100ରୁ 100 ଦେବ। ଆର୍ ଗୁଟେ କହ ତ। ବାପା ଚନା ଖାଉଅଛି। ଇଟା ସଂସ୍କୃତରେ ଅନୁବାଦ କର। ବାପା ଚଣା କୁଟୁମ୍ କୁଟୁମ୍ ଖାଅତି। ସଂସ୍କୃତ କୁହ ନି କହ। ତୁଇ ବଲ୍ ପଲାମି। ଆଉ ଗୁଟେ ହିନ୍ଦୀରେ ଗୁଟେ ଅନୁବାଦ କର ତ। ଜଣେ ଆସିଲେ, ଦୁଇ ଜଣ ଗଲେ। ହିନ୍ଦୀ ତିନ୍ ସବୁ ମୁଇଁ 100ରୁ 100 ମାର୍କ ଲଗେଇଛେଁ ଗୋ। ଏକ ଗୋଟି ଆଏଗା, ଦୁଇ ଗୋଟି ଫିରି ଯାଏଗା। ଗୁଟେ ସନ୍ଧି ବିଚ୍ଛେଦଟେ କର। ଛେରାର ସନ୍ଧି ବିଚ୍ଛେଦଟେ କର। ଛ ଯୁକ୍ତ ଛେଛେରେ କରି ରା, ଛେରା। ଇ ବୁଆ, ଇ କଣା ମାମୁ ଠାରୁ ନାହିଁ ମାମୁ ଭଲ ଏଟା କିଏ ଲେଖଲା? କିଏ ତୋତେ ଇଟା ପଠାଲା ବୋ? ଆମର ଆଜ୍ଞା ସମକୁ ଲେଖି ଆନ ବଏଲେ ଗୋ, ନାହିଁ ମାମୁଁ ଠାରୁ କଣା ମାମୁଁ ଭଲ ସବେ ଲେଖଲେ। ମୁଇଁ ଭାବଲି କେତେ ଘାଣ୍ଟି ସାନି ହେମି, ଇଆଡ଼୍ ସିଆଡ଼୍ ଝାଡ଼ା ଫାଡ଼ା ନେବାର୍ ଲାଗି ଅସୁବିଧା ହେବା ବୋଲିକିରି କଣା ମାମୁଁ ଠାରୁ ନାହିଁ ମାମୁଁ ଭଲ ଲେଖିଦେଲି ଗୋ। ହଁ, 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 ତୋର ବୁଦ୍ଧି ତ ମହାମୁସ୍କିଲ ହେବ। ମୁଇଁ ସମକର ନୁ ହୁସିଆର ହେ କିନି ଗୋ ହେନ। ହଁ, ହଁ। ଶୁନ୍ ତ, ଆମେ ଇହାଦେ ଭୂଗୋଳକେ ଯିମା। ହଁ। ଲଙ୍କା କେଉଁ ଜାଗାରେ ଅଛି? କହ ତ ବାବୁ। ଲଙ୍କା ଆମର୍ ଘରେ ଅଛେ ଗୋ। ତମର ଘରେ ଅଛେ? ହଏ। ଇ ବା ଲଙ୍କା ବି ଘରେ ଥିସି? ହଁ, ଘରେ ଅଛେ ଆମର୍। ତୁଇ ଭକୁଆ ଭକୁଆ ହେଉଛୁ କେଁ? ସତେ ଗୋ, ଘରେ ଅଛେ। ଆନ୍ ତ ଦେଖମା, କେନ୍ ଘରେ ଅଛେ, ଲଙ୍କା ରଖିଛୁ ଘର ଭିତରେ ଅଛି। ଦେଖ, ଦେଖେଇ ଦଉଛେଁ। ଜୟ ଶକ୍ତିମାନ। ଲଙ୍କା ଦେଖିଦେମି ଗୋ। ଦେଖା। ଆମର୍ ଘରେ ଅଛେ, ଦେଖୁଥା। ଦେଖ। ଆଜ୍ଞା ଜୁହାର। ଆମର୍ ସାହୁ କମେଡି ସମ୍ବଲପୁରୀ ଚ୍ୟାନେଲର ସବସ୍କ୍ରାଇବ ବଟନକେ ଟୋଚୋ କରି ଛିଦେବେ, ଦେଖବେ ନୂଆ ନୂଆ ଭିଡିଓ ମାନେ ଭଟୋ ଭଟୋ ପହଞ୍ଚି ଯିବା। ସୋର୍ କରିଥିବେ, ଭୁଲବେ ନାଇଁ ଏଖା।